ସମସ୍ତ ଚାଷୀ ଭାଇ ମାନକେ ଜୁହାର ଓ ଫେର୍ ସେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡିଓଟେ ଆନିକରି ଆଇଛେଁ, ଯେନ୍ଟା କି ଯଦି ଭାବୁଛନ୍ ଯେ ମୁଇଁ ବର୍ଷା ସିଜନରେ କାଁ ଧାନଟେ, ଭଲ୍ ଧାନଟେ ପାଇମି ବୋଲେ ଚାଷ କରିମି ବୋଲେ ଅଧିକ ଅମଲ ହଉଥିବାର ଅଛେ ଓ ଅଧିକ ଆୟ ହଉଥିବାର ଅଛେ ଓ ଦମଦାର ଧାନଟେ ମୁଇଁ ଯେନ୍ଟା କି ମୋକେ ଦରକାର ବୋଲି ଯଦି ଆପଣମାନେ ଭାବୁଛନ୍, ଇ ଭିଡିଓକେ ଆପଣମାନେ ଫାର୍ଷ୍ଟ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ ଓ ଆପଣମାନେ ଯେନ୍ଟା କି ଅନଲାଇନ ମାଧ୍ୟମରେ କିମ୍ବା ଦୁକାନ ମାଧ୍ୟମରେ ଯେନ୍ଟା କି ଆପଣମାନେ ଆନି ପାରବେ। ଯେନ୍ଟା କି ପହଲା କରି ଯଦି ଆମର ଚ୍ୟାନେଲକେ ଆଉଛନ୍, ଟିକେ ଇନଫରମେସନ ୟୁଟ୍ୟୁବ ଚ୍ୟାନେଲକେ ଜରୁର ସବସ୍କ୍ରାଇବ କରି ରଖିଥିବେ ଯେ ପ୍ରତ୍ୟେକ ଦିନ ଓ ପ୍ରତ୍ୟେକ ନୂଆ ନୂଆ ଭିଡିଓ, ନୂଆ ନୂଆ ଧାନ ଯେନ୍ଟା କି ଆପଣମାନେ ଜାନି ପାରବେ। ଇଟା ଯେନ୍ଟା କି ଆପଣମାନେ ଯେନ୍ କହବାକେ ଯାଉଛେ, ଇଟା ଯେନ୍ଟା କି ଜାନଲା ଶୁନଲାଟା, ଯେନ୍ଟା କି ଆପଣମାନେ ଜାନିଛନ୍ ଓ ଶୁନିଛନ୍, ସେ କମ୍ପାନୀର ଧାନ ଗୁଟେ ଯେନ୍ଟା କି ଆପଣମାନଙ୍କର ଲାଗି ଆନିକରି ଆସିଛେ। ଇ ଧାନ ଯେନ୍ଟା କି ବହୁତ ବହୁତ ଓଜନ ଓ ଆପଣମାନେ ଖାଇ ବି ପାରବେ ଓ ବହୁତ ଅମଲ ବି ଯେନ୍ଟା କି। ଓ ଆପଣମାନେ ଯଦି ଜଉନା ଧାନ ବି କରୁଛନ୍, ଜଉନା ଧାନର ଭରିଆ ଧାନ ଇଟା ଯେନ୍ଟା କି ଆପଣମାନଙ୍କର ଲାଗି ଯେନ୍ଟା କି ଆନିକରି ଆସିଛେ। ଓ ଇଟା ଯେନ୍ଟା କି ନୁଜିଭିଡୁ ସିଡ୍ସର ଯେନ୍ଟା କି 7075 ନାଁରେ ଆପଣମାନେ ପାଇପାରବେ। ନୁଜିଭିଡୁ ସିଡ୍ସର NP 7075 ନାଁରେ ଯେନ୍ଟା କି ଆପଣମାନେ ଇ ଧାନକେ ପାଇପାରବେ। ଯେନ୍ଟା କି ଆପଣମାନକେ ମୁଇଁ ସ୍କ୍ରିନରେ ଲଗେଇ ଦେଇଛେ, ଆପଣମାନେ ସ୍କ୍ରିନରେ ବି ଦେଖିପାରୁଥିବେ। ଇଟା ଯେନ୍ଟା କି ନୁଜିଭିଡୁ ସିଡ୍ସର 7075 ନାଁରେ ଆପଣମାନେ ଇ ଧାନକେ ପାଇପାରବେ। ଇ ଧାନର ଯଦି ଆମେ ଦିନ ହିସାବେ ଦେଖମା, ଯେନ୍ଟା କି ତାର ଡେଟ୍ ହଉଛେ ଯେନ୍ଟା କି 140ରୁ 145 ଦିନ, ଯେନ୍ଟା କି ଆପଣମାନେ ଜଉନା ଧାନ କରୁଛନ୍, ଜଉନା ଧାନ ଯେନ୍ଟା ଆର୍ ଇ ଧାନ ବି ସେଟା ଗୁଟେ ଧାନ ଲେଖା। ଇ ଧାନ ଯେନ୍ଟା କି 140ରୁ 145 ଦିନ। ଧାନ ଗଛର ଆମେ ଯଦି ତାର ଉଞ୍ଚା ହିସାବେ ଯଦି ଦେଖମା ବୋଲେ ବି, ଯେନ୍ଟା କି ଧାନ ଗଛର ଗୁଟେ ଗୁଟେ ଧାନ ଗଛ ପ୍ରତି ଯେନ୍ଟା କି 110ରୁ 115 ସେଣ୍ଟିମିଟର ପର୍ଯ୍ୟନ୍ତ ଧାନ ଗଛର ଯେନ୍ଟା କି ଉଞ୍ଚା ରହୁଛେ। ତ ଧାନ ଗଛର ଯଦି ଆମେ ପିଲ୍ ହିସାବେ ଦେଖମା ବୋଲେ ବି ଗୁଟେ ଗୁଟେ ଗଛ ପ୍ରତି ଆପଣମାନେ 15ରୁ 20ଟା ଲେଖା ଯେନ୍ଟା କି ଗୁଟେ ଗୁଟେ ଗଛ ପ୍ରତି ଆପଣମାନେ ଯେନ୍ଟା କି ଧାନ ଗଛର ପିଲ୍ ପାଇପାରବେ। ଓ ବହୁତ ବଢ଼ିଆ ଧାନ। ଦେଖୁନ୍, ଆମେ ଯଦି ଧାନ ଖେଡ଼ ଦେଖମା, ଯଦି ମୁଜି ହିସାବେ ଯଦି ହିସାବ କର୍ମା, ଯଦି ଦେଖମା ବୋଲେ ବି ଯେନ୍ଟା କି ଗୁଟେ ଗୁଟେ ଖେଡ଼ ପ୍ରତି ଯେନ୍ଟା କି 200ରୁ 250 ପର୍ଯ୍ୟନ୍ତ ଯେନ୍ଟା କି ମୁଜି, ଧାନ ଗଛର ମୁଜି ହଉଛେ। ବହୁତ ବଢ଼ିଆ ଧାନ, ଯେନ୍ଟା କି ଆପଣମାନକେ ବେଶୀ ଧାନ ଗଛ ବି ଉଞ୍ଚା ନାଇଁ ରୁହେ, ଯେନ୍ଟା କି ଆପଣମାନେ କହିଲେ ମୁଇଁ ଯେନ୍ଟା କି 110ରୁ 115 ସେଣ୍ଟିମିଟର ଭିତରେ ଯେନ୍ଟା କି ହଉଛେ, ଇଟା ଯେନ୍ଟା କି 3.5ରୁ 4 ଫୁଟ ଭିତରେ ଯେନ୍ଟା କି ଧାନ ଗଛର ଉଞ୍ଚା ଯେନ୍ଟା କି ରହେବା। ବହୁତ ବଢ଼ିଆ ଧାନ ଇଟା କି ଆପଣମାନେ ଇ ଧାନକେ ଖାଇ ବି ପାରବେ ଓ ପ୍ଲସ୍ ମଣ୍ଡିରେ ବିକ୍ରି କରି ପାରବେ। ଓ ଏକ ନମ୍ବର ଧାନ, ଯେନ୍ଟା କି ପିଲ୍ ହିସାବେ ଯଦି ଦେଖମା ବୋଲେ ବି ଗୁଟେ ଗୁଟେ ଗଛକେ 15ରୁ 20ଟା ଲେଖା ଯେନ୍ଟା କି ପିଲ୍ ବି ଆସୁଛେ। ଓ ଆପଣମାନେ ଇ ଧାନକେ ଯଦି କରବାର ଅଛେ, ଯେନ୍ଟା କି ନୁଜିଭିଡୁ ସିଡ୍ସର 7075 ନାଁରେ ଯେନ୍ ଧାନ ମିଲୁଛେ, ଇ ଧାନକେ ଯଦି ଆପଣମାନେ କରବାର ଅଛେ, ଇଟା ଯେନ୍ଟା କି ଗୁଟେ ଏକରକେ ଆପଣମାନେ 6 କିଲୋ ପକେଟ ଆସୁଛେ ଓ ଆପଣମାନେ ଗୁଟେ ଏକରକେ 12 କିଲୋ ଧାନ ଯେନ୍ଟା କି ପହଲା ପକେଇ ପାରବେ ଓ 12 କିଲୋ ଧାନ ଯେନ୍ଟା କି ଆପଣମାନେ ରୋଇ ପାରବେ। ଓ ଯଦି ଆପଣମାନେ ରୋଇଲା ବେଲକେ ଯେନ୍ଟା କି ଗୁଟେ ଯଦି ଜଗାବେ, ଗୁଟେରୁ ଦୁଇଟା କିମ୍ବା ଆପଣମାନେ ଯେନ୍ଟା କି ଜଗେଇ ପାରବେ, ଯେନ୍ଟା କି 22 ସିଏମ୍ରୁ 23 ସିଏମ୍ ଭିତରେ ଏକା ଯେନ୍ଟା କି ଆପଣମାନେ ଜଗେଇ ପାରବେ। ଯେନ୍ଟା କି ଆମେ ଯଦି ଇଞ୍ଚ ହିସାବେ ଯଦି ଦେଖମା ବୋଲେ ବି 6 ଇଞ୍ଚରୁ 8 ଇଞ୍ଚ ଭିତରେ ଯେନ୍ଟା କି ଆପଣମାନେ ଗୁଟେ ଧାନ ଗଛ ପ୍ରତି ଜଗେଇ ପାରବେ। ଓ ବହୁତ ବଢ଼ିଆ ଆୟ। ଯଦି ଆମେ ଯେନ୍ଟା କି କମ୍ପାନୀ ଯେନ୍ଟା କି ରେଟ୍ ଦେଇଛନ୍, କମ୍ପାନୀ ହିସାବେ ରେଟ୍ ହିସାବେ ଯଦି ଦେଖମା ବୋଲେ ବି ଆପଣମାନକେ ଯେନ୍ଟା କି 800ରୁ 900 ଟଙ୍କା ପ୍ରତି ଯେନ୍ଟା କି 6 ପକେଟ ପ୍ରତି ଯେନ୍ଟା କି ଆପଣମାନକେ ଆସବା। ଓ ଆୟ ହିସାବେ ଯଦି ଦେଖମା, ଏକର ପ୍ରତି କେତେ ଆୟ ହଉଛେ ବୋଲେ ଆପଣମାନକେ ଯେନ୍ଟା କି କମ୍ପାନୀ ଯେନ୍ଟା କି କରିଛନ୍, ଯେନ୍ଟା କି 30 କୁଇଣ୍ଟାଲ ଯେନ୍ଟା କି କରିଛନ୍, 30ରୁ ଆପଣମାନେ ଯଦି ଭଲ୍ କରି ଚାଷ କରିବେ ବୋଲେ 30ରୁ 32 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟା କି ଆପଣମାନେ ଆୟ କରିପାରବେ। ଓ ଜରୁର ଆମର ଚ୍ୟାନେଲକେ ଜରୁର କମେଣ୍ଟ କରବେ ଓ ଲାଇକ୍ କରବେ, ସେୟାର କରବେ। ଓ ଆପଣମାନେ ଆମର ଏଇ ଚ୍ୟାନେଲ ମାଧ୍ୟମରେ ଯେନ୍ଟା କି ଅନେକ ଅନେକ ଭିଡିଓ ଓ ବହୁତ ନୂଆ ନୂଆ ଭିଡିଓ ବି ଆପଣମାନେ ପାଇପାରବେ। ପ୍ରତ୍ୟେକ ଦିନ ଆପଣମାନଙ୍କର ଲାଗି ମୁଇଁ ଆନିକରି ଆସମି। ମତେ ଜରୁର ଆପଣମାନେ ସପୋର୍ଟ କରବେ। ନମସ୍କାର।